ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଦେଖମା ଆମର ଯେନ୍ ପିଏମ୍ ସ୍ୱନିଧି ଯୋଜନା ରହୁଛେ, ତାର ଆପ୍ଲିକେସନ ଫର୍ମଟା, ଯେନ୍ଟା କି ଆମେ ଡିକ୍ଲାରେସନ ଫର୍ମ ବି କହିପାରମା, ସେଟା କେନ୍ ହିସାବେ ଫିଲ୍ଅପ୍ ହେସି। ତ ମୁଇଁ ଆପଣଙ୍କୁ ସର୍ଟରେ ବତେଇଦେମି, ଯାହା ଦ୍ୱାରା କି ଆପଣଙ୍କର ଟାଇମ୍ ବି ବେଶୀ ୱେଷ୍ଟ ନା ହୁଏ। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଇଟା ରହିଛେ ଆପଣଙ୍କର ସେ ଫର୍ମଟା। ତ ଉପରେ ଆପଣଙ୍କର ରହୁଛେ, ଦେଖୁନ୍, ସ୍କିମ୍ର ନାଁଟା ରହିଯାଉଛେ। ତାପରେ ନେକ୍ସଟ ଇନ ଯେନ୍ ଖାଲି ଜାଗା ରହିଛେ, ଦେଖୁନ୍, ଇନ ଆପଣଙ୍କର ଯେନ୍ଟା ବି ଏନ୍ଏସି, ମ୍ୟୁନିସିପାଲିଟି, ଯେନ୍ଟା ଆପଣଙ୍କର ମହାନଗର ନିଗମ ଥିବା, ସେ ନାଁଟା ଆପଣ ଇନ ଫିଲ୍ଅପ୍ କରବେ। ତ ମୁଇଁ ଇନ ଆପଣଙ୍କୁ ଏକ୍ଜାମ୍ପଲ ଲାଗି ସମ୍ବଲପୁର ମହାନଗର ନିଗମ, ଯେନ୍ଟା କି ସମ୍ବଲପୁର ମ୍ୟୁନିସିପାଲ କର୍ପୋରେସନ ଅଛେ, ସେଟା ଇନ ଲେଖିଦେମି। ତାପରେ ନେକ୍ସଟ ତଲକେ ଆସବେ ବେଲେ ଦେଖୁନ୍, ଇନ ଆପଣଙ୍କର ଯେନ୍ ରହିଛେ, ଦେଖୁନ୍, ଫାର୍ଷ୍ଟ ଯେନ୍ ଆପଣଙ୍କର ରହିଛେ, ଏଇ ଜାଗାରେ ଆପଣଙ୍କର ଯେନ୍ ଆପ୍ଲିକାଣ୍ଟ ଅଛନ୍, ମାନେ ଯାହା ନାଁରେ ଦୁକାନ ଅଛେ, ଯେ ଦୁକାନ କରୁଛନ୍, ଯାହା ନାଁରେ ଲୋନଟା ହେବା, ତାକର ନାଁଟା ରହେବା। ସେ ପୁରୁଷ ହଉନ୍ କି ସ୍ତ୍ରୀ ହଉନ୍, ତାକର ନାଁଟା ଇନ ରହେବା। ତାପରେ ନେକ୍ସଟ ତାକର ଯେନ୍ ରହିଛେ, ଦେଖୁନ୍, ତାକର ଯେନ୍ କେୟାର ଅଫ୍ ଥିବା, ତାକର ସ୍ୱାମୀ ହଉନ୍ କି ତାକର ବାପା ହଉନ୍, ତାକର ନାଁଟା ଏଇ ଜାଗାରେ ରହେବା। ତାପରେ ନେକ୍ସଟ ତଲକେ ଆସବେ ବେଲେ ଦେଖୁନ୍, ଆପଣଙ୍କର ଏଇ ଜାଗାରେ ଯେନ୍ ରହିଛେ, ଠିକଣା ଯେନ୍ ରହିଛେ, ଆପଣ ଯେନ୍ ଜାଗାରେ ରହୁଛନ୍, ଆପଣଙ୍କର ଆଧାରରେ ଯେନ୍ ଆଡ୍ରେସଟା ଅଛେ, ସେ ଜିନିଷଟା ଆପଣ ଇନ ଫିଲ୍ଅପ୍ କରବେ। ତାପରେ ତଲକେ ଟିକେ ଆସଲା ପରେ ଦେଖୁନ୍, ଆପଣଙ୍କର ଇନ ଦେଇଛେ ୱାର୍ଡ ନମ୍ବର, ଗ୍ରାମ ଦେଇଛେ, ତ ୱାର୍ଡ ନମ୍ବର ଆପଣଙ୍କର ଯେନ୍ଟା ହେଇଥିବା ଇନ ଦେଇଦେବେ। ତାପରେ ନେକ୍ସଟ ଆପଣଙ୍କର ଯେନ୍ଟା ପଡ଼ା ହେଇଥିବା, ଯେନ୍ଟା କି ଆମେ ସମ୍ବଲପୁର ହିସାବେ ଯଦି ନେମା ବେଲେ, ଧରି ଦଉନ୍ ଆପଣଙ୍କର ଯେନ୍ଟା ପେନସନ ପଡ଼ା, ଗୁନଗୁଡ଼ି ପଡ଼ା, ଯେନ୍ଟା ବି ପଡ଼ା ରହିଛେ, ଆପଣଙ୍କର ୱାର୍ଡ ନମ୍ବର ଲେଖିଦେବେ, କମା ଦେଇଦେବେ, ତାପରେ ଆପଣଙ୍କର ପଡ଼ା ଲେଖିଦେବେ। ସେମ୍ ପଡ଼ାଟା ଆପଣ ଇନ ଉପର ଜାଗାରେ ଲେଖିଲେ ବି କିଛି ଅସୁବିଧା ନାଇଁନ। ମ୍ୟାକ୍ସିମମ୍ ଲୋକ୍ କାଁ କରସନ୍, ସେନ ସମ୍ବଲପୁର ଲେଖିଦେସନ୍, ତ ଆପଣଙ୍କର ପଡ଼ାଟା ଯେନ୍ଟା ଥିବା ସେଟା ହିଁ ମେନସନ କରବେ। ତାପରେ ନେକ୍ସଟ ତଲକେ ଆସମା ବେଲେ ଦେଖୁନ୍, ଇନ ଆପଣଙ୍କର ଦେଇଛେ, ଦେଖୁନ୍, ଆପଣଙ୍କର ଟାଇମିଂଟା ଦେଇଛେ, ଦୁକାନ ଓପନିଂ ଟାଇମଟା। ତ ଆପଣ ଯେତେବେଲେ ବି ଦୁକାନ ଓପନ କରୁଛନ୍, ସେ ଟାଇମଟା ଆପଣ ଇନ ଲେଖିବେ। ତାପରେ ନେକ୍ସଟ ଦେଖୁନ୍, ଆପଣଙ୍କର ଦୁକାନ ବନ୍ଦ କରବାର ଟାଇମଟା ରହିଛେ। ତ ବହୁତ ଲୋକ୍ ଇ ଜାଗାରେ କାଁ କରସନ୍, ତାକର ଯେନ୍ ବେଲାକେ 1 କି 2 ବଜେ ଯେନ୍ ଦୁକାନ ବନ୍ଦ କରୁଛନ୍, ତ ସେ ଟାଇମଟା ଇନ ଲେଖିଦେସନ୍। ଆଉ ନେକ୍ସଟ ଆପଣଙ୍କର ଯେନ୍ ରହୁଛେ ସନ୍ଧ୍ୟା ରାତି ଟାଇମଟା, ସେ ଜାଗାଟା ଇନ ଲେଖିଦେସନ୍। ତ ସେ ଜିନିଷ ନାଇଁ କରବେ, ଆପଣଙ୍କର ଯେନ୍ଟା ଦୁକାନ ଓପନ କଲା ଟାଇମଟା, ସେଟା ଆପଣ କାଁ କରବେ, ଇ ଜାଗାରେ ଲେଖିଦେବେ। ଆଉ ନେକ୍ସଟ ଆପଣଙ୍କର ଯେନ୍ଟା ଦୁକାନ ବନ୍ଦ କଲା ଟାଇମଟା ରହୁଛେ, ସେଟା ଆପଣ ଇନ ଲେଖିଦେବେ। ତାପରେ ନେକ୍ସଟ ଦେଖୁନ୍, ଆପଣଙ୍କର ଇନ ରହିଛେ, ଆପଣଙ୍କର ଆଡ୍ରେସ ରହିଛେ। ତ ଆପଣଙ୍କର ଧରି ଦିଅନ୍ ବୁର୍ଲା ଅଛେ, ତ ଆପଣ ଇ ଜାଗାରେ ବୁର୍ଲା ଲେଖିଦେବେ। ଆଉ ଯଦି ଆପଣ ଅଲଗା କେ ବୁର୍ଲାର ଯେନ୍ ଆସପାସ ଏରିଆରେ କାମ କରୁଛନ୍, ମାନେ ଯେନ୍ ଜାଗାରେ ଆପଣଙ୍କର ଦୁକାନ, ଉଠା ଦୁକାନଟା ଅଛେ, ସେ ଜାଗାଟା ଆପଣ ଇନ ତଲେ ମେନସନ କରବେ। ଧରି ଦିଅନ୍ ଆପଣ ଯଦି ମାର୍କେଟ ପାଖେ କିଛି ବିକା ବିକି କରୁଛନ୍ ବେଲେ ସେ ଜାଗାଟା ଇନ ଆପଣ ଲେଖିବେ, ମାନେ ନିୟର ମାର୍କେଟ ଏରିଆ କି କାଣା କିଛି ଆପଣଙ୍କର ଯେନ୍ଟା ବି ଅଛେ, ସେଟା ଆପଣ ଇନ ଲେଖିବେ। ତାପରେ ନେକ୍ସଟ ରହିଛେ ଆପଣଙ୍କର ୱାର୍ଡ ନମ୍ବର। ତ ଆପଣଙ୍କର ଦୁକାନଟା ଯେନ୍ ୱାର୍ଡରେ ଅଛେ, ସେ ୱାର୍ଡ ନମ୍ବରଟା ଇନ ଲେଖିବେ। ତାପରେ ଲାଷ୍ଟ ଦେଖିବେ ବେଲେ ଆପଣଙ୍କର ବ୍ୟବସାୟର ନାଁ ମାଗିଛେ, ମାନେ ଆପଣ କେଁ ଦୁକାନ କରସନ୍ କି କେଁ ବ୍ୟବସାୟ କରସନ୍, ସେ ଜିନିଷଟା ଆପଣଙ୍କୁ ଇ ଜାଗାରେ ଲେଖବାର୍ ଲାଗି ପଡ଼ବା। ତ ଆପଣ ଯେନ୍ ବି ଦୁକାନ କରିଥିବେ, ସେଟା ଇନ ଲେଖିଦେବେ। ଧରି ଦଉନ୍ ଆପଣଙ୍କର ଯଦି ପାନ୍ ଦୁକାନ ଅଛେ ବେଲେ, ତ ସେଥିର୍ ଲାଗି କିଛି ତାମାନେ ନାଁ ଲିଷ୍ଟେଡ୍ ନାଇଁନ, ତ ସେ ଜାଗାରେ ଆପଣ କାଁ କରବେ, ତଲେ ଲାଷ୍ଟକେ ଆସିବେ ବେଲେ ଗୁଟେ ଅଦର ବୋଲିକରି ଥିସି ଅପସନ୍ଟେ, ସେନ କ୍ଲିକ୍ କରବେ ବେଲେ ଆପଣଙ୍କୁ ଗୁଟେ ସେପାରେଟ୍ ବକ୍ସଟେ ଓପନ୍ ହେଇଯିବା। ସେ ଜାଗାରେ ଆପଣ ନିଜର ହିସାବେ ବେଟେଲ ସପ୍ ହେଉ କି ଆପଣଙ୍କର ଯାଣା ବି ହଉ, ସେନ ଆପଣ ତାମାନେ ଏଣ୍ଟ୍ରି କରିପାରବେ। ତାପରେ ନେକ୍ସଟ ତଲକେ ଆସଲା ପରେ ଦେଖୁନ୍, ଆପଣଙ୍କର ଇନ ଦେଇଛେ, ତାରିଖ ଦେଇଛେ। ତ ତାରିଖ ଜାଗାରେ ଆପଣ ଯେନ୍ ଦିନ ଆପ୍ଲାଏ କରବେ ଅନଲାଇନରେ, ସେ ଦିନ ତାରିଖ ଦେଇଦେବେ। ତାପରେ ନେକ୍ସଟ ଆପଣଙ୍କର ଯେନ୍ ରହିଛେ ୟୁଏଲବି, ମାନେ ଆପଣଙ୍କର ସହରାଞ୍ଚଳ ଏରିଆ ଯେନ୍ଟା ରହିଛେ, ମାନେ ଏନ୍ଏସି, ମ୍ୟୁନିସିପାଲିଟି କି ଆପଣଙ୍କର କର୍ପୋରେସନ ଯେନ୍ଟା ବି ହଉ, ସେ ଜିନିଷଟା ଆପଣ ଇନ ଲେଖବେ। ତାପରେ ନେକ୍ସଟ ଆପଣଙ୍କର ତଲକେ ଆସବେ ବେଲେ ଦେଖୁନ୍, ଇନ ଆପଣଙ୍କର ରହିଛେ ଆପଣଙ୍କର ସିଗ୍ନେଚର। ତ ଆପଣ ଯେନ୍ତା ବି ସିଗ୍ନେଚର କରସନ୍ ଇନ ଦେଇଦେବେ। ତାପରେ ତଲକେ ଆସଲେ ଦେଖୁନ୍, ଆପଣଙ୍କର ମୋବାଇଲ ନମ୍ବର କହିଛେ, ତ ଆପଣଙ୍କର ଆଧାର ସାଙ୍ଗେ ଯେନ୍ ମୋବାଇଲ ନମ୍ବରଟା ଲିଙ୍କ୍ ହେଇଛେ, ସେ ଜିନିଷଟା ଇନ ଦେବେ। କାଁ ହେଲେ କି ଆପଣ ଅଲଗା ନମ୍ବରରେ ରେଜିଷ୍ଟ୍ରେସନ ତ କରିପାରବେ, ଲେକିନ୍ ଆପଣଙ୍କର ଅଥେଣ୍ଟିକେସନ ଲାଗି ଆପଣଙ୍କର ଆଧାର ନମ୍ବର ସାଙ୍ଗେ ମୋବାଇଲ ନମ୍ବର ଲିଙ୍କ୍ ଥିବାର ବହୁତ ଜରୁରୀ ହେ। ତାପରେ ନେକ୍ସଟ ତଲକେ ଆସଲେ ଦେଖୁନ୍, ଆପଣଙ୍କର ଇନ ମାଗିଛେ, ଦେଖୁନ୍, ବ୍ୟବସାୟ କରୁଥିବା ସ୍ଥାନ ନିକଟବର୍ତ୍ତୀ ଦୁଇ ଜଣ ସାକ୍ଷୀଙ୍କର ନାମ। ମାନେ ଆପଣ ଯେନ୍ ଜାଗାରେ ଦୁକାନ ଦେଇଛନ୍ କି ଯେନ୍ ଜାଗାରେ ଉଠା ଦୁକାନୀ ଆପଣଙ୍କର ଅଛେ, ମାନେ ଉଠା ଦୁକାନଟା ଅଛେ, ସେ ପାଖେ ଆପଣଙ୍କର ଯେନ୍ ଦୁଇ ଜଣ ବସୁଥିବେ, ଆଉ ବି ତ ଲୋକ୍ ତାମାନେ ସେନ ବିକା ବିକି କରୁଥିବେ, ତ ସେ ପାଖର ଦୁଇଟା ବ୍ୟବସାୟୀ, ତାଙ୍କର ନାଁ ଆଉ ତାଙ୍କର ମୋବାଇଲ ନମ୍ବର ଆପଣଙ୍କୁ ଏଇ ଜାଗାରେ ଫିଲ୍ଅପ୍ କରବାର୍ ଲାଗି ପଡ଼ବା। ତ ଏଟା ଥିଲା ଆପଣଙ୍କର ପିଏମ୍ ସ୍ୱନିଧି ଯୋଜନାର ଯେନ୍ ଡିକ୍ଲାରେସନ ଫର୍ମ ଫିଲ୍ଅପ୍ ହେସି, ତାର ଟୋଟାଲ ଭିଡ଼ିଓଟା। ତ ନେକ୍ସଟ ମୁଇଁ ପିଏମ୍ ସ୍ୱନିଧି ଯୋଜନା କେନ୍ତା ହିସାବେ ଆପ୍ଲାଏ କରାସି, ସେଥିର୍ ବି ଫୁଲ୍ ଭିଡ଼ିଓ ଆନବାର୍ ଲାଗି ଯାଉଛେଁ, ପୁରା ଫୁଲ୍ ଡିଟେଲ୍ସରେ ଆପଣଙ୍କୁ ବତାମି।